ହ୍ୟାଲୋ ଅଲ୍, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରଶାନ୍ତ କହୁଛେଁ ଦୁବାଇରୁ। ଆଉ ଆଜି ସ୍ପେଶାଲ ଡେ। ହଁ, yes, today is last day of this year 2022. So ଆଜି ଆମେ ପ୍ରିପେୟାର ଅଛୁଁ ନ୍ୟୁ ଇୟର୍‌କେ ୱେଲକମ୍ କରବାର୍ ଲାଗି। ସୋ ଆଜି ମୁଇଁ ବତାମି କି କେନ୍ତା କରି ଆମେ ନ୍ୟୁ ଇୟର୍ ସେଲିବ୍ରେସନ୍ କରଲୁଁ ଦୁବାଇରେ ୱିଥ୍ ଫ୍ରେଣ୍ଡସ୍ ଆଣ୍ଡ ଫ୍ୟାମିଲି ସାଙ୍ଗେ। ପାର୍ଟି କରବାର ପ୍ଲାନ୍ ଅଛେ ଆଣ୍ଡ ଆମେ ଅବଭିୟସଲି ସଭେ ମିଶିକି ଛୋଟ ମୋଟ ଗୁଟେ ପାର୍ଟି କରମୁ ଆଣ୍ଡ then new ଇୟର୍‌କେ ୱେଲକମ୍ କର୍ମା, ଯେନ୍ଟା କି ମୁଇଁ ଆଉ ମୋର୍ ଫ୍ରେଣ୍ଡ ମାନେ ସମସ୍ତେ ମିଶିକି ଗୁଟେ ଜାଗାରେ ମିଶମୁ। ମିଶମୁ କାଣା କି ଗୁଟେ ଜାଗାରେ ଅଛେ, ମୋର୍ ସାଙ୍ଗ ଗୁଟେର ନିଜର ଅଫିସ୍ ଅଛେ, ତାର୍ ଗୁଟେ ଫାଇନାନ୍ସ କମ୍ପାନୀ ଅଛେ, ଆଉ ବିଜନେସ୍ ବେ ବୋଲିକିରି ଗୁଟେ ଜାଗା ଅଛେ ଦୁବାଇରେ, ଯେନ୍ଟା କି ଡାଉନ୍ ଟାଉନ୍‌ର ପାଖେ ଆଣ୍ଡ ଡାଉନ୍ ଟାଉନ୍‌ରେ ବୁର୍ଜ ଖଲିଫା ଅଛେ, ତ କ୍ଲିୟର ଭ୍ୟୁ ଅଛେ। ତ ଅବଭିୟସଲି ବୁର୍ଜ ଖଲିଫାର ଫାୟାରୱାର୍କସଟା ୱାର୍ଲଡ ରିନାଉଣ୍ଡ ହେ, ତ ଅବଭିୟସଲି ଆମେ ବି ସେଟାକେ ଦେଖବାର୍ ଲାଗି ଚେଷ୍ଟା କର୍ମା। ଆଉ ଆମେ ଇ ହିସାବେ ନ୍ୟୁ ଇୟର୍‌ର ନୂଆ ବରଷକେ ୱେଲକମ୍ କରବାରଟା ଅର୍ ସେଲିବ୍ରେସନ୍ କରବାରଟା ଭାବିଛୁଁ। ତ ଆଜିର୍ ଇ ବ୍ଲଗ୍‌ରେ ମୁଇଁ ତମକୁ ବତାମି କି ମୁଇଁ କେନ୍ ହିସାବେ ସେଲିବ୍ରେଟ୍, ତମେ ମୁଇଁ ବତାବାର୍ ଲାଗି ଚେଷ୍ଟା କରୁଛେଁ କି ମୁଇଁ କେନ୍ ହିସାବେ ପ୍ଲାନ୍ କରିଛେଁ ଆଉ କେନ୍ତା କରି ଆମେ ସେଲିବ୍ରେସନ୍ କରୁଛୁଁ। ତ ସାଙ୍ଗ ସାଥୀ ମାନକର୍ ସାଙ୍ଗେ ନେଇକିରି ସେଲିବ୍ରେସନ୍ ହେବା। ଅବଭିୟସଲି ମୁଇଁ ବ୍ଲଗ୍ ସମ୍ବଲପୁରୀରେ କରୁଛେଁ, ବଟ୍ ମୋର୍ ସାଙ୍ଗ ସାଥୀ ସବୁ ଗୁଜୁରାଟ ଆଣ୍ଡ ବାକି ନନ୍ ଓଡ଼ିଆ, ବାକି ସବୁ ନନ୍ ଓଡ଼ିଆ ଅନ୍। ତ ତାଙ୍କୁ ମୁଇଁ ସମ୍ବଲପୁରୀ କହବାର୍ ଲାଗି ଚେଷ୍ଟା କରାମି। ଆଉ ନୂଆ ବରଷର ୱେଲକମ୍ କରବାରଟା ଆମେ ଦେଖମା ଆଉ ଜାନବାର୍ ଲାଗି ଚେଷ୍ଟା କର୍ମା ନୂଆ ନୂଆ କଥା ତାଙ୍କର୍ନୁ, ସେମାନେ କେନ୍ତା କରି ପ୍ଲାନ୍ କରୁଛନ୍ ତାଙ୍କର୍ ନ୍ୟୁ ଇୟର୍‌ଟା। ସୋ ବହୁତ ସାରା ଆଶା ଆଉ ନୂଆ ଜିନିଷ୍‌କେ ନେଇକିରି ଆମେ ନୂଆ ବରଷରେ ହୋପଫୁଲ୍ ରହେମା। ସୋ ବହୁତ ସାରେ ଲୋକ୍ 2022ରେ ବି ବହୁତ ସାରେ କିଛି ପ୍ଲାନ୍ କରିଥିବେ, ତାକର୍ ନିଜର ସପନର କିଛି ନୂଆ କରବାରଟା ଚେଷ୍ଟା କରବେ। ତ ମୁଇଁ ଆଶା କରୁଛେଁ ସମସ୍ତଙ୍କର 2022 ତ ଯାହା ଥିଲା ଥିଲା, ବଟ୍ 2023 ସମସ୍ତଙ୍କର ଭଲ୍ ବରଷ ହଉ। ଆଉ ମୁଇଁ ଏବେ ବତାମି କି ଆମେ ନୂଆ ବରଷରେ ଆଉ କାଣା କାଣା କର୍ଲା, ଆଉ ଦ ଓଭରଅଲ୍ ଆକ୍ଟିଭିଟିଜ୍ ସବୁ ଟିକେ ଟିକେ ଦେଖାବାର୍ ଲାଗି ଚେଷ୍ଟା କରମି କି ବୁର୍ଜ ଖଲିଫାର ଫାୟାରୱାର୍କସ କିଛି କ୍ୟାପଚର୍ କରବାର୍ ଲାଗି, ଯେନ୍ଟା କି ଅଫିସର ସାମ୍ନାରୁ ଦିଶୁଥିବା। ମୁଇଁ ତ ପ୍ରାୟ ସେ ଅଫିସକେ ଯାଏସିଁ, ଆଉ ସେଟା ବହୁତ ଗୁଟେ ପ୍ରିମିୟମ୍ ପ୍ଲେସ୍ ହେ, ଭଲ୍ ପ୍ଲେସ୍ ହେ, ଭଲ୍ ଜାଗା ହେ। ଅବଭିୟସଲି ମୋର୍ ସାଙ୍ଗର ନିଜର ଅଫିସ୍ ହେ, ତ ଆମେ ବହୁତ ସାରା ମେମୋରିଜ୍ ସେ ଅଫିସରେ ଅଛେ। ତ ଆଜି ଗୁଟେ ସ୍ପେଶାଲ ମୋମେଣ୍ଟ ସେଲିବ୍ରେଟ୍ କରବାର୍ ଲାଗି ଚେଷ୍ଟା କରମୁ ୱିଥ୍ ନ୍ୟୁ ଇୟର୍। ଆଣ୍ଡ ମୁଇଁ ବତାମି ଆପଣମାନଙ୍କୁ କି ଆମେ ଆଉ କାଣା କାଣା କଲୁଁ ରାତି ସାରା, ଆଉ ନୂଆ ବରଷରେ ବୁର୍ଜ ଖଲିଫାରେ କେନ୍ତା କରି ଫାୟାରୱାର୍କ ହେଲା, ନିଜର ଅନୁଭୂତି ମୁଇଁ ସେୟାର କରମି। ଆମେ ଟ୍ରାଏ କର୍ମା। ସୋ ମୁଇଁ ଏବେ ମରିନାରୁ ବାହାରଲି। ବୁର୍ଜ ଖଲିଫାଟା ଡାଉନ୍ ଟାଉନ୍ ପାଖେ ଅଛେ, ଡାଉନ୍ ଟାଉନ୍‌ରେ ହିଁ ଅଛେ। ପାଖେ, ଡାଉନ୍ ଟାଉନ୍‌ର ପାଖେ ବିଜନେସ୍ ବି ଅଛେ, ଯେନ୍ଟାକି ମୋର୍ ସାଙ୍ଗର ଅଫିସ୍ ଅଛେ। ଆଉ ସେ ଅଫିସ୍‌ରେ ଆଜି ସେଲିବ୍ରେସନ୍ କରବାର୍ ଲାଗି ଯାଉଛୁଁ। ଅଫିସ୍‌ରୁ ପୁରା କ୍ଲିୟର ଭ୍ୟୁ ଅଛେ ବୋଲିକିରି କହୁଛନ୍। ଅଫିସ୍‌ରୁ ପୁରା କ୍ଲିୟର ଭ୍ୟୁ ଅଛେ। ଆଣ୍ଡ ଆମେ ବହୁତ ଥର ସେ ଅଫିସ୍‌ରେ ପାର୍ଟି ସାର୍ଟି କରୁଥିଲୁ, ବଟ୍ ଏଥର ବି ଫାଇନାଲ୍ କଲୁ କି ଆମେ ବୁର୍ଜ ଖଲିଫାର ଫାୟାରୱାର୍କସ ସାଙ୍ଗେ ଆମର୍ ସେଲିବ୍ରେସନ୍ସଟା କର୍ମା। ଆଉ ଆଶା କରୁଛେଁ, ସେଲିବ୍ରେସନ୍ସଟା ଭଲ୍ ରହେବା। ସାଙ୍ଗ ସାଥୀ ମାନକର୍ ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେଲିବ୍ରେଟ୍ କରବାରଟା ଅବଭିୟସଲି ଭଲ୍ ଲାଗ୍ସି। ବହୁତ ସାରେ ଦୁବାଇରେ ଖାସିୟତ ଇଟା ହେଇଛେ, ନ୍ୟୁ ଇୟର୍ ସେଲିବ୍ରେସନ୍ସ ଗୋଟେ ଧମାକା ନେଇକିରି ଆଏସି। ତ ଏଇଥର ବି ଆମେ କିଛି ନୂଆ ତ ନି, ବଟ୍ ହଁ, ୱିଥ୍ ଫ୍ୟାମିଲି ଆଣ୍ଡ ଫ୍ରେଣ୍ଡସ୍ ସାଙ୍ଗେ ନ୍ୟୁ ଇୟର୍ ସେଲିବ୍ରେସନ୍ କର୍ମା ଆଉ ଭଲ୍ ଲାଗ୍ବା। ସୋ ମୁଇଁ ବତାମି ଆକ୍ଚୁଆଲି ଆମେ ଅଫିସରେ କେନ୍ତା କରି ସେଲିବ୍ରେସନ୍ସ କଲୁ। ଅଫିସ ତ ନୁହେଁ, ସେ ମୋର୍ ସାଙ୍ଗର ଅଫିସ ହେ। He is the owner of that place. So ଆମେ ସେ ଅଫିସରୁ ଆମେ କେନ୍ତା କରି ସେଲିବ୍ରେସନ୍ କରମୁ, ସେଟା ହିଁ କହେମୁ। ତ ଏଇଟା ଭିତରୁ ଟୋଟାଲ ଭ୍ୟୁ ଅଛେ, ଦେଖିପାରୁଥିବେ। ଏଇଟା ଏନ୍ତା ଲୁକ୍ ଆସୁଛେ ଫଟୋରୁ। So guys, let's welcome 2023 and this is time to celebrate New Year. Cheers! Happy New Year, guys! Happy New Year! Three, two, one. Happy New Year! Happy New Year! Wow! Happy New Year! Music, music. कैसी बघा? Super. Happy New Year, Happy New Year. एकदम टाइम पर नाही बंद कर दे तू। कहीं भी बघा नाही, मोठं नाही।